ତ ଏଗେନ୍ ମୁଇଁ ଆଜି ଗୁଟେ ସାଉଥ୍ ଇଣ୍ଡିଆନ୍ ଦାଏଲ୍‌ର ରେସିପି ନେଇକି ଆସିଛେଁ। ସେଟାକେ ବଲସନ୍ କି ତୋଟକୁରା ପପୁ। ତୋଟକୁରା କାଣା ଏ, କେନ୍ ଶାଗ୍ ଏ, ତ ମୁଇଁ ହେଟା ନାଇଁ ଜାନି, ବାକି ଇଆଡ଼େ କହେସନ୍। ଦେଖୁନ୍, ଇଟା ମୁଇଁ ମୁଗ୍ ଦାଏଲ୍ ଆଉ ରାହାଡ଼ି ଦାଏଲ୍‌କେ ବୁତରେଇକି ଦେଇ ଦେଇଥିଲି। ଇଟା ସେ ଶାଗ୍ ଏ। ଆମର୍ ଆଡ଼େ ଇ ଶାଗ୍‌କେ କାଣା କହେସନ୍, ଟିକେ କମେଣ୍ଟ କରିକି ବତାବେ ତ। ମୁଇଁ ତ ନାଇଁ ଜାନି ପାରବା ଇଟାକେ କାଏଁ ଶାଗ୍ କହେସନ୍ ଯେ। ତ ଇଟା ଦେଖୁନ୍, ଦାଏଲ୍ ଦେଇ ଦେଇଛେଁ। ତାପରେ ଶାଗ୍‌କେ ଛୋଟ୍ ଛୋଟ୍ ଏକଦମ୍ କାଟିକିରି ସେ ଦାଏଲ୍‌ରେ ଦେଇଦେମି। ଟିକେ ପ୍ରେସର୍ କୁକର୍ ନାଇଁ ଦେଇକରି ଫୁଟେଇକରି ତାର୍ ପାଣି ବାହାର କରିଦେଇକରି ତାର୍ପରେ ଫେର୍ ଆଉ ଥରେ ଇଏ କରମି। ପାଣି ବାହାର କରିଦେଇଥିଲି। ତାର୍ପରେ ଏଇଟା ଦେଖୁନ୍, ଗୁଟା ଗୁଟା ଲେସୁନ୍ ଦେଇ ଦଉଛେଁ ଇନୁ, ସବୁ ଗୁଟା ଗୁଟା ଇନୁ ସିଝା ପାକେ ହିଁ ପଡ଼୍ସି। ତାପରେ କାଟିକି ରଖିଥିଲି ପିଆଜ୍ ଦେଇ ଦଉଛେଁ, ତାପରେ ଟିକେ କରିପତା ଦେଇ ଦଉଛେଁ, ତାପରେ ଟିକେ 1 ସ୍ପୁନ୍ ଜିରା, ଗୁଟା ଜିରା, କିଛି ଫୁଟାବାର୍ ନାଇଁ ନା, ହେନ୍ତା ଜିରା ଦେଇ ଦେଇକି ତାପରେ ନୁନ୍ ହଲ୍ଦି ଦେଇକରି ଏଟାକେ ସିଟି ମରାବାର୍ ଅଛେ। ଦେଖୁନ୍, ଏଟା ଟିକେ ହେଇଗଲା, ତାପରେ ମୁଇଁ ଏଟା ନୁନ୍ ଦେଇ ଦଉଛେଁ ଆଉ ଟିକେ ହଲ୍ଦି ଦେଇଦେମି ଆଉ ଦେଇକରି ସିଟି ମରାମି। ଏଇଟା କୁକର୍ ଲଗେଇଦେଲି, 5ଟାରୁ 7ଟା, ହଁ, 7ଟା ଖଣ୍ଡେ ସିଟି ମାରବା। ଏଇଟା ଟିକେ ଘୋଲ୍ ଘୋଲ୍ ବନାସନ୍ ଇମାନେ। ଦେଖୁନ୍, ଏଇଟାକେ ମୁଇଁ ପୁରା ଘାଣ୍ଟି ନଉଛେ, ମେସର୍‌ରେ ମେସ୍ କରିଦଉଛେ ପୁରା। ଏଇଟା ସବୁଟା ମିଶିଯିବା କଥା, କାଏଁ ଯେ କି ଗୁଟା ଲେସୁନ୍, ଗୁଟା ପିଆଜ୍ ଦେଇଥିଲି ତ, ସବୁ ମିଶିକି ଘୋଟି ନେବାର୍ କଥା। ତାପରେ ଏଇଟା ମୁଇଁ ଟିକେ ତେତେଲ୍ ବୁତରେଇଥିଲି, ତେତେଲ୍ ପଲ୍ପ ସହିତ ହିଁ ମୁଇଁ ଦେଇ ଦେଇଛେ, ମତେ ଭଲ୍ ଲାଗ୍ସି। ତାପରେ ଏଇଟା ଟିକେ ବାଗିର୍, କାଣା କି ଏଇଟା ଲାଲ୍ ମିର୍ଚା ପାଉଡ଼ର, ରାଗଟା, ହେଟା ଦେଇ ଦେଇଛେ। ଏଟା ଟିକେ ଫୁଟେଇ ଦେମି। ଫୁଟେଇ ସାରିଲା ପରେ ଏଇଟା ପରଝି ଦଉଛେ, ଜିରା, ସୁର୍ଷ, ଶୁଖା ମିର୍ଚା ଆଉ ହିଙ୍ଗୁ ଟିକେ ବାଗିର୍। ଆଉ କିଛି ଲେସୁନ୍ ଫେସୁନ୍ କିଛି ଦେବାକେ ନାଇଁ ପଡ଼େ, ଖାଲି ଜିରା, ସୁର୍ଷ ଆଉ ଶୁଖା ମିର୍ଚା ଆଉ ହିଙ୍ଗୁ ଟିକେ। ହିଙ୍ଗୁ ଟିକେ ଦେଇକରି ଏଇଟା ଦାଏଲ୍‌ରେ ଦେଇଦେମା, ଇହାଦେ ପରଝି ଦେମା। ପରଝି ଦେଇକି ଦେଖୁନ୍, ମୁଇଁ ଏଇଟା ଫୁଟେଇ ଦେଇଥିଲି ଦାଏଲ୍‌କେ 2-3 ମିନିଟ୍ ଲାଗି। ତାପରେ ଏଇଟା ଦେଇ ଦେଇକରି ପରଝି ଦେଲି। ଏଇଟା ମୋର୍ ରେଡ଼ି ହେଇଗଲା ତୋଟକୁରା ପପୁ।